ଆର୍ ଶ୍ରାବଣ ଝରି ଆତି ବାଜୁଛେ ମାନ୍ଦଲ ରେ, ମକର, ମକର, ମକର ମୋର ବୋଲା। ଆର୍ ଶ୍ରାବଣ ଝରି ଆତି ବାଜୁଛେ ମାନ୍ଦଲ ରେ, ମକର, ମକର, ମକର ମୋର ବୋଲା। ହଏ, ହଏ। ଏ ତୁମେ ଏତ୍କି ରାତି କେନ୍ତା ଢଙ୍ଗେ ଆଇଲ? ହଇଲେ ତୁମେ ଏତ୍କି ରାତି କେନ୍ତା ଢଙ୍ଗେ ଆଇଲ? ଆର୍ ମାଖିଛ ବାସନ ତେଲ ମାରୁଛ କଙ୍ଗାଲ ଲୋ, ମକର, ମକର, ମକର ମୋର ବୋଲା। ଆର୍ ମାଖିଛ ବାସନ ତେଲ ମାରୁଛ କଙ୍ଗାଲ ଲୋ, ମକର, ମକର, ମକର ମୋର ବୋଲା। ତୁମେ ଏତ୍କି ରାତି କେନ୍ତା ଢଙ୍ଗେ ଆଇଲ? କହିଲ ତୁମେ ଏତ୍କି ରାତି କେନ୍ତା ଢଙ୍ଗେ ଆଇଲ? ମକର ଲୋ, କେନ୍ତା ଯେ ତମକୁ ଦେଖିଦେଲେ ମତେ ଲୁଭ୍ ଲାଗି ଯାଏସି, ଜାନିଛ? ଏ ମା, ମୋର୍ କାଣା କାଣା କେ ଲୁଭେ ହେସ? ତୋର ଦେବା ଦେବୀ କେ। ତୋର ଥୁତରା କେ। ଇମାନେ କାନ୍ ଦେବା ଦେବୀ ନାଇଁ ରଖି? ଇ ତାକର ଦେବା ଦେବୀ ଟିକେ ସୁରୁ ସୁରୁଟା। ଓ ହେ, ଇ ଦେବା ଦେବୀ ମାନେ ସାନ୍ ସାନ୍ଟା ବଡ଼ ବଡ଼ଟା ଥିସି। ହଁ, ଆମରଟା କେନ୍ତା ଏଡ଼କି ଏଡ଼କିଟା। ହେଟା କାଣା କହୁଛନ୍ ଜାନିଛ? କାଣା କେ? ସେ ପଥର ମାନକୁ ତିନ୍ ସିରିଆ କରି ସିନ୍ଦୁର ନାଇଁ ମଖାସନ୍ ଆର୍ ଯେନ୍ ମହାପୁରୁ ଥାପନା କରସନ୍। ହଁ। ହେଟା ସେ ଦେବା ଦେବୀ ବୋଲୁଛନ୍। କାଲ ମୁହାଁ ଥ ତ। ଯେନ୍ତା ମାନବୁ ହେନ୍ତା ପାଇବୁ। ଇ ସୁରୁ ସୁରୁଟାକେ ବି ହେନ୍ତା ମାନବୁ ଯେ ହେନ୍ତା ଦେବା। ହେଟା ସବୁ ସମାନଟା ଦେବା ଦେବୀ ନା ଲୋ। ମହାପୁରୁ ସବୁ ସମାନ ନାଇଁ କାଁ? ହଏ, ହଏ। ହେଥିଲାଗି ମୁଇଁ ତମକୁ କହୁଛେଁ, ହଁ। ଆ ଲାଲ ଜୋର ସିନ୍ଦୁର ଟିକା ମୁକେ ଯାଏ ମନି। ହେଲେ କରିଥିଲ ଢଲିଆ ଖୁସା, ଏବେ କରୁଛ ବେନି। ଆ ଲାଲ ଜୋର ସିନ୍ଦୁର ଟିକା ମୁକେ ଯାଏ ମନି। ହଏ, ହଏ। ହେଲେ କରିଥିଲ ଢଲିଆ ଖୁସା, ଏବେ କରୁଛ ବେନି। ଆର୍ ବସ ତୁମର ହେଇଥିବା ସୁଲକି ସତର ଲୋ, ମକର, ମକର, ମକର ମୋର ବୋଲେ। ଆର୍ ବସ ତୁମର ହେଇଥିବା ସୁଲକି ସତର ଲୋ, ମକର, ମକର, ମକର ମୋର ବୋଲ। ଏ ତମେ ଏତ୍କି ରାତି କେନ୍ତା ଢଙ୍ଗେ ଆଇଲ? କହିଲ ତୁମେ ଏତ୍କି ରାତି କେନ୍ତା ଢଙ୍ଗେ ଆଇଲ? ମକର ଲୋ, ଆର୍ ଗୁଟେ କଥା କାଣା ଜାନିଛ? କାଣା ଲୋ? ସତେ ଲୋ ନାଇଁ କହନେ, ରାତି ବିତି ଦେଖିକିରି ଭଲ୍ ନାଇଁ ଲାଗ୍ବାର୍ ତମକୁ, ବଢ଼ିଆ ଡର ଲାଗୁଛେ। କାଣା କାଣା କେ ଡରୁଛ ଯେ? କାଣା କେ ଡରୁଛେ କହେମି? ସତେ ତ। ସତ। ଆର୍ ଦିହିକେ ଜାନି ଟାନି ଟାନି ବାର ଗାତ ସାରି। ଆର୍ ପିନ୍ଧେଇଛ ଗଲ ଧୁତି ନାଇଁ ଦିଶୁଛେ ରେଡ଼ି। ଆର୍ ଦିହିକେ ଜାନି ଟାନି ଟାନି ବାର ଗାତ ସାରି। ଆର୍ ପିନ୍ଧେଇଛ ଏ ମକର ନାଇଁ ଦିଶୁଛେ ରେଡ଼ି। ଆର୍ କେଉଁ ଖେଦାଇ ଗଲା ତୁମ ମକର, ମକର, ମକର ମୋର ବୋଲ। ଆର୍ କେଭେ ନାଇଁ ଗଲା ତୁମର ଲଗର ଛପର ଲୋ, ମକର, ମକର, ମକର ମୋର ବୋଲ। ଏ ତୁମେ ହେତ୍କି ରାତି କେନ୍ତା ଢଙ୍ଗେ ଆଇଲ? ହଇଲେ ତୁମେ ହେତ୍କି ରାତି କେନ୍ତା ଢଙ୍ଗେ ଆଇଲ? ଯାହା ହେଲାନ ଖେଲାନ। ହଏ, ହଏ। ମତେ ଆର୍ ଗୋପା ଗୁଲା ନାଇଁ କର ଭାଇ। ହଁ। ଆର୍ କାଁ ହେଲା ଆଇଛ ଯେ ମତେ ଖୁଲା ଖୁଲି କରି କହିଦିଅ ନ। ଏ, ନାଇଁ ଖିଜବା ବୋଲେ କହେମି ଭାଇ। କହ, କହ। ସତ ନାଇଁ ଖିଜ ତ? କହ ଲୋ। ଆର୍ ଦୂତୀ କାଁ ବଇଲେ ଶୁଣ ଲୋ ସହି। ଆର୍ ଗୁପତ କଥା କହିବି ମୁଇଁ ଲୋ, କହିବି ମୁଇଁ। କହ, କହ। ହଏ ଲୋ ମତେ ପେଶିଛନ୍ତି ନନ୍ଦ ନନ୍ଦନ। କାହ୍ନୁ। ଏ ମତେ ପେଶିଛନ୍ତି ନନ୍ଦ ନନ୍ଦନ। ଆର୍ ତୁମ ଠାରେ ତାଙ୍କର ବଳିଛି ମନ, ସେ ତ ପୁରୁଷ ଭ୍ରମର। ହଲୋ, ଖାଇ ଖାଇ ବୁଢ଼ା ହଉତା ତ ମରେ ହଉଛ, କୋଠା ମରବି ଆବା। ବୁଝଲା କି ନାଇଁ? ନାଇଁ ବୁଝା ଆମେ ଏନ୍ତା କଥାବାର୍ତ୍ତା ମାନେ। ଇତାକୁ ଇଶାରାରେ କହିଲେ ନାଇଁ ବୁଝନ୍, ଡାଇରେକ୍ଟ କହିଲେ ବୁଝବେ। ଆଜି ଶ୍ରୀହରିର ସଙ୍ଗେ ବିହାରିବୁ ରଙ୍ଗେ ମକର ଲୋ ମକର। ହଁ। ଆଜି ଶ୍ରୀହରିର ସଙ୍ଗେ ବିହାରିବୁ ରଙ୍ଗେ ମକର ଲୋ ମକର। ନାଇଁ କର। ପୂର୍ବ ଭାଗ୍ୟ ଅଟେ ଥିଲା ତୋର ଲୋ ମକର। ଏ ମା ରାଧିକା ବଇଲେ ବାଇକିଲ ଗେଲୁ, ଏ ପାପ ଚରିତ୍ର କାହୁଁ ଶିଖିଲୁ? ଆର୍ ଶ୍ରୀକୃଷ୍ଣ ଅଟନ୍ତି ମାନେ ଭଣଜା, ଆର୍ ଶ୍ରୀକୃଷ୍ଣ ଅଟନ୍ତି ମାନେ ଭଣଜା। ଆର୍ ତାଙ୍କ ନାମେ କହୁ ନ ପାଇଲ, ଜରେ ନ କହୁ ଆଉ ଏ ବାଣୀ। ହେ ମୋର୍ ହୃଦୟ କମ୍ପନ ହେଉଅଛି ଜାଣ ସଜନୀ ରେ ସଜନୀ। ଏ ମୋର୍ ମନ୍ଦିର ଯାଏ କ୍ଷଣି ଲୋ ମକର। I, I, ପଳା, ପାନ ମୟା, ଛୋଟା ମର ବେ। ଯୋ, ବାପରେ, I, I. ମାରେ ଭଞ୍ଜାହାରୀ। ଭଞ୍ଜାହାରୀ କଥା ଶୁଣଲୁ ବା ନୁନା, କି ନୁନା ବସି ମାମୁ? ଆଁ? ହଇଲୋ, ହେଟା କାଁ ତୁମର ନିଜର ଭଞ୍ଜା? ହଁ, ମୋର୍ ନିଜର ଭଞ୍ଜା। ହେଟା କାଁ ତୁମର ହଁ ଭଞ୍ଜା? ହଁ। ହେଥିର୍ ଲାଗି ତ କଥାରେ କହସ ରେ ବହୁ। କାଁ ବୋଲସ? କହିବା ମନ ଖୁଆ ବୁଝା। ଆର୍ ଗୁଟେ ଭଞ୍ଜା ବଛରାର ଗୁଡ଼ ଧୁଇକିରି ପାନ୍ ପିଇବୁ ତା। ହଁ, କାଁ ହେସି ଯେ ପାନ୍ ପିଲା ମକୁ? ଦେଖୁଛ ଗୋ, ଦେଖୁଛ, ଏଇ ବହୁଟୁରି କାଁ ହେସି ଯେ, କାଁ ହେସି ଯେ ବୋଲସି। ଧନ ସମ୍ପତ୍ତି ହେସି। ଆର୍ କାଁ ହେସି? ରୋଗ ଦୁଃଖ କରସି। ଆର୍ କାଁ ହେସି? ନାଇଁ ଜୁଟଲା ରେ ଜୁଟସି। ଆର୍ କାଁ ହେସି? ଆର୍ ଛୁଆ ପିଲା ନାଇଁ ଉତରେ ଛୁଆ ପିଲା ହେସନ୍। ଦେଖୁଛ ଗୋ, ଭଞ୍ଜା ବଛରା ମାନଙ୍କର୍ ଉପରେ ଛୁଆ ପିଲା ହେସି, ଖାଇ ଖାଇ। ହେ ଛୁଆ ପିଲା ହେବାଟା ଛାଡ଼ି ଦିଅ, ଦୂରର କଥା। ହେ ଭଞ୍ଜା ବଛରା ଅଶାନ୍ତି ହେ, ଯେତେ କମାରା କୁଡ଼ାଲେ ବି ଅଟେ ନାଇଁ, ଦାନା ଧରା ନାଇଁ ଦିଏ। ଯାହା ବି କମାବୁ ଭୁର ଭୁର, ଭୁର ଭୁର, ଭୁର ଭୁର ଉଡ଼ି ଯିବା, କେନ୍ତା ନାଇଁ ରହେବାର୍ ରେ ବୋଲୁଥିବୁ। ଆର୍ ଭଞ୍ଜା ବଛରା ଶାନ୍ତି ଅଛନ୍, ଗଁ ଗଁ ଅଛନ୍, ମଁ ମଁ ଅଛନ୍, ନେହେରା ଦରବ ଜୁଟସି, ଆକାଶ ଉତରା ଛିଡ଼ସି, ଆର୍ ହେନଟା ହେନା ଛୁଇଁଦେଲେ ଟପ୍, ହେନଟା ହେନା ଛୁଇଁଦେଲେ ଟପ୍, ହେନଟା ହେନା ଛୁଇଁଦେଲେ ଟପ୍। ଆଗ ଯିବେ କାଁ ସେ ବେଟି ଆନ୍ ଖା। ହେନ୍ତା ବୋଇଲେ କେତେ ବେଳୁ? ଆନ୍, ଆନ୍ ବେଟା, ଆନ୍ ବହୁକେ। କେନ୍ତା? ଠିକ୍ ହେଇଛେ ଥ। ହଁ। ଇଟା କାଣା ଆନଲୁ? ଇଟା ତୋର ମକର କେ। ତୋର ବୁଆ ଛୁତରା କେ। କାଲା ମୁହାଁ ଥ ତ। ଦେଖା ବେ, ମୋର ମକର କେ ଇଟା ଧରିକିରି ଯାଇଛେ। ଇଟା ମୋର୍ ମକ୍ର। କାଣା ସେ? ଇଟା ତ ଦେଖୁଛୁ, ସେ କିସ୍ନା ଘର ଗୁରମଠିଆକେ ଉଠେଇଛୁ ତୁଇ। ତତେ ମଠିଆ ଚୁର୍ ବଲବେ, କାଣାକେ ଦେଖିକିରି ଇଟା ନେଲୁ? ମୁଇଁ ଲାଲଟାକେ ଦେଖିକିରି। ଓହୋ, ଶାଢ଼ୀ କଲରକେ। ତୁଇ କଲରକେ ଦେଖବୁ କି ଥୁତନାକେ ଦେଖବୁ? ଆର୍ ଥୁତନା କେତେବେଲେ ଦେଖା ପାଏମି? ଛି, ଛି। ଭାଗଲା ସୁରେ ତ ଧରିକିରି ଭାଗା। ତତେ ମଠିଆ ଚୁର୍ ବଲବେ, ଥୁଇ ଦେ। ଏ, ଚାଲ ଯିମା, ଚାଲ। କାହିଁ ଯିମା ଲେ ହୋ? ହେ ପିଲା ଘରକେ। ନାଇଁ ଯାଉଁ ଆମେ। ଯଦି ତୁମେ ନାଇଁ ଯିବ, ହଁ। ହେ ପିଲା ମରି ଯିମି ବଲଥା। ମରିଗଲେ ମରି ଯାଉଁ ପଛେ, ଆମେ ନାଇଁ ଯାଉଁ। ଉଚକି ହେମି ବଲଥା। ଉଚକି ହେଲେ ନ ବହୁତ ନି, ଜିଭ ହାତେ ବାହାରି ପଡ଼ସି। ବିଷ ମହରା ଖାଇମି, ଆର୍ ଆଧା ଲାଗି ମରମି ବଲଥା ଆଜି ବୁରୋ ମୁଡ଼ା ଥି। ବିଷ ମହରା ଖାଇଲେ ଟୁଣାଡୁ ମୁଡ଼ା ମୁଡ଼ା ଧୁବୁଲା ଧୁବୁଲା ଫେଫଲ ବାହାରସି। ହେ ଗାଡ଼ି ଥି ଝପେ ହେମି ଆର୍ ମରମି ବଲଥା। ଗାଡ଼ି ଥି ଝପେ ହେଲେ ଯଦି ପିସି ପୁସା ଆଲ ମାଲ ଦେଲା ବଲେ ଦୁଇ ଚାର ହାତ ଲମି ପଡ଼ସନ୍। ଯେନ୍ତା ସେନ୍ତା କରି ହେଲେ ମରମି ବଲଥା। କୋ ମରି ଯାଉନ ଆମର କାଚା ନାଇଁ ଖାଇ ଖାଇ। ଆ ଦେ ହେନ୍ତା ହେଲେ ଧର। କାଣା ଇଟା? ଇଟା ବାବୁ ଦେଇଛେ। କେନ୍ ବାବୁ ଦେଇଛନ୍? କେନ୍ ବାବୁ? ହେ ଗାଇସିଲେଟର ଥାନା ବାବୁ। କେନ୍ ଥାନା ବାବୁ? ଆଁ? ଗାଇସିଲେଟର ବଲସି। କା ବାବୁ ସେ ବଲମି? ଗୋପପୁରର ବାବୁ ବଲ। ଓ, ଗୋପପୁରର ବାବୁ ଲୋ। ଗୋପପୁରର ବାବୁ ବୋଇଲେ ସେ ମୋର ଭଞ୍ଜା ପିଲା। ହଁ, ତମର ଭଞ୍ଜା। ଯେ କାଣା ଲେଖା ହେଇଛେ ଏଥିରେ? କେ ଜାନା ମା କାଣା ଯେ, ପର୍ସନାଲ ମ୍ୟାଟର ନା କରୋ ନା। ହଁ, ଏକଲା ପଢ଼ବୁ, କାହାକେ ପଢ଼ାବ ନି। ଆଗ ଚାଲ ଯିମା, ଚାଲ। ଚାଲ। ଇଟା କାନା ମୁନୁଷ କୁହାଯା। ଇଆଡ଼େ ଚାଲ। କାଲ ମୁହାଁ, ଯେନ୍ତା ଚାଲ ବଦିନି ଗୋ ନନା, ଇ ନନା ବସି ମାମୁଁ, ଘରୁ ଆଇଲାକେ ବଡ଼ା ଖୁସାମତ ପଡୁଥିଲା। ଆର୍ ଯେନ୍ତା ଚାଲ ବଦିନି ଖସ୍ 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 ଯାଉଛୁ। ବାଟା ଘାଟେ କେନେ ପିଇମି ଖାଇମି ବଇଲୁ, ଗାଡ଼ସୁଆକେ ଧରି କୁଟମି ନ। ହଏ, ସବୁ ଉହ୍ଲେଇ ଦେନି ନ। ଏ ମକ୍ର, ଏ ପଡ଼। କାଁ ବୋଇଲ? ପଡ଼ ବୋଲଛେଁ। କେନେ ପଡ଼ମି? କାଁ ବୋଲମି ଗୋ? ପଢ଼ ବଲ, ପଢ଼, ପାଡ଼। ହେଟା ପଢ଼ ପାଡ଼ ପଢ଼ ବଇଲି। ବୋଇଲେ ଜଲଦି ଜଲଦି। ହଁ, ହେଲେ କାହାକେ ଦେଖାବ ନାଇଁ ଭାଇ। ହଁ, ମୋର ଇଜ୍ଜତ ମହତ ପଲେଇ ଯିବା। ହଁ। ଏ ଦୁତି ହେଡ଼କି ଗଣି ବୁହିଛେ, ଏନ୍ତା କାମ କରୁଛେ, ତାର କୁଟୁମ ଅଛନ୍, ଛୁଆ ପିଲା ଅଛନ୍, ମୁନୁଷ ଅଛେ, ଘତା ଅଛେ ବୋଲିକିରି ମତେ ବାର ନାମ ଦାଗ ଦେବେ। ହଁ, ପଢୁଛେ। ଏକଲା ପଢ। ହଁ। ଆଗ ନା ପଢୁଛେ କାନ୍ତା ତ କାଣା ଝୁମରୁଛୁ କାଁ ଗୋ? ନି ଝୁମରି ଛନେ ଲାଗି। ଏ ମା, ଅଲଗା କାଣା ଲେଖି ଲୁଖା ଦେଲା କାଁ ସେ ଦେଖ ତ, ମୁହଁ ଫେସ୍ କେନ୍ତା ଫୁସକୁଦି, ଫେସ୍ କେନ୍ତା ଫୁସକୁଦି କରୁଛେ ବହୁ। କାହିଁ ଯିବୁ ରଗ ଜନଗୁ କିଆ? ହଁ, ପଢୁଛେ ତ। ଆଗ ପଢୁଛେ କାଁ ଦେଖ ତ। ହଏ ରେ। କାଇଁ, କାଣା ଖାଇଲା ପଟା ମୋର ମଜା। ଏଇ, ନାଇଁ ଚିହ୍ନ, ଖାଇ, ଖାଇ, ଯୋ ମୋରେ। ଦେଖ ତ, ନାଇଁ ଚିହ୍ନ, ମୋର ମୁଡ ଖାଇବୁ। ଭାଇ ଖାଇ, ଆଗ ମରନ ହରିଆ। ଆ ଦେଖିଆ। ଇଟା କାଁ ବୋଲି କଥା ହେଲା କାଁ ଗୋ? ସେଟା ଆନିକିରି ଯେତେବେଲେ ଧରେଇ ଦେନି, ଦେଖ ତ ଚିରି ଦେଲା ଯେ। ଚିରି ହେଇଗଲା। ହଏ, ଚିରି ହେଇଯେତା ତାର ସୁଗେ। ହେ ପ୍ରଭୁ। ମାଗୋ ତୁଇ ବଡ଼େ ହେଣ୍ଡି ଛାଡୁ। କାଲ ମୁହାଁ, ଯେ କାଁ ହେଲା ଯେ ଚିରିଲ ଇଟା କହ ତ? ନାଇଁ ଚିରମେ, କାଣା ଭଲ କଥା ମାନେ ଲେଖା ହେଇଥିଲା କାଁ? କାଁ ମାନେ ଲେଖା ହେଇଥିଲା ଯେ? ହେ ପିଲା ତ ମାନ୍ୟରେ ମତେ ମାଇଁ ବୋଲବେ ଯଦି ଗପପୁରର ସେ ମୋର ଭଞ୍ଜା ଦେଇଛନ୍ ବଇଲେ। ହଁ। ଆର୍ କାଁ ବୋଲି ଲେଖିଥିଲେ ଜାନିଛ? କାଁ ବୋଲି? ମାଇଁ ଗୋ, ହଁ। ମୁଇଁ ତମକୁ ଭଲ ପାଉଛେ। ହଁ। ଆର୍ I love you ବୋଲି ଲେଖିଥିଲେ। ହେଟା ତ ଚୁନୁରୁ ଥିଲା ଅନ୍ଧାର ରାତ। ବୋଲେ? ତୁମେ ବି ଆରେ ପଟେ ଲେଖି ଦେଇଥିତ। କାଁ ବୋଲି କରି? ଭଞ୍ଜା ଗୋ, ନା ଗୋ ଭଞ୍ଜା, ହୋ ଗୋ ଭଞ୍ଜା, ସେମ୍ ଟୁ you ବୋଲି ଲେଖି ଦେଇଥିତ। ଇ ଖାଇ ଖାଇ ଜାଣିଛେ, ଆରେ ରଖି ଯାରେ ମନ ବଛଗିଲା। କେନେ ରହିମି? କେନେ ରହବ? ହେ। ତମେ ଯେନ୍ କଥା ମାନେ କହୁଛ, ହେ ରଙ୍ଗାଧର କଥା ଶୁଣି ମୋର ମଥା। କେନ୍ତା ଲାଗୁଛେ? କେନ୍ତା ଲାଗୁଛେ? ଆର୍ ରଥ ଚକ ପ୍ରେମ ଘୁରି ଉଠିଲା ରେ, ରହି ଯାରେ ମନ ବଛଗିଲା ରେ, ନ ବଛଗିଲା। ରହି ଯାରେ ମନ ବଛଗିଲା। ରଙ୍ଗାଧର କଥା ଶୁଣି ମୋର ମଥା। ରଥ ଚକ ପ୍ରେମ ଘୁରି ଉଠିଲା ରେ, ରହି ଯାରେ ମନ ବଛଗିଲା ରେ, ନ ବଛଗିଲା। ଆଲୋ ଶଶୀ ପରି ତୋର ବଦନେ, ଶୁଖିଗଲା ରାଧା ଲୋ, ହେଲା ମଲିଣ ଲୋ, ହେଲା ମଲିଣ। କରି ତୋର ବଚନ। ଛାତି ମୋର ହୁଏ କମ୍ପନ ଲୋ, ଛାତି ମୋର ହୁଏ କମ୍ପନ। ପିରିତି ମୋର କାହୁଁ ଶିଖିଲା? କେନୁ ଶିଖିଲା? ମୁଇଁ ଶିଖେଇଛେଁ, ମୁଇଁ ଶିଖେଇଛେଁ, ମୁଇଁ ଶିଖେଇଛେଁ, ମୁଇଁ ଶିଖେଇଛେଁ। ଆ, କାଁ କରବୁ କର। କାଁ କରବି, ଟଟି ଯିବି ନ ଖାଇ ଖାଇ। ଏ ବୋହୁ, ହେ ପିଲା ନାଇଁ ବୋଲୁଥିଲା, ପିଲାକେ ଲାଞ୍ଚ ଖୁଚ ଦେନି, ତାର ମା ବୁଆକେ ଶିଖାନି। ଶିଖେଇ ପଢ଼େଇକିରି କେଡ଼େ ତୋର ସରେ ଯେନ୍ତା ଧନ୍ଦାଟା ଧରେଇ ଦେନି, ରାତକେ ରାତ, ରାତକେ ରାତ 3000-3000, 4000-4000 ଘରକେ ନାଇଁ ଢୁକଉଛେ, ମତେ ଦଉଛେ। 3000, 4000 ଘରକେ ଢୁକାଲେ କାଁ କରବ? ହଁ। ମାମୁଁ ଗୋ, ପଇସା କମାଲେ କାଁ କରବ? ଆଗୋ ଏଡ଼େ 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 ଫୁଲକା ଫୁଲକା ଗାଲ ହେଇଥିଲା ଗୋ ପିଲା, ଏଡ଼କି ଏଡ଼କିଟା। ହେ ପ୍ରଭୁ। ଏଡ଼େ ଏଡ଼େ ଡେନା ବାହା ମାନେ ହେଇଥିଲା, ପାଟି ଚନକା ଲେଖେନ୍ ଡେନା ବାହା। ହେଲେ ଇ ଖାଇ ଖାଇ ବୁଦ୍ଧିରେ ଯେନ୍ ଦିନୁ ପଡ଼ଲା ହେ ପିଲା, ହଁ। ଯେତେ ଖାଇଲେ ପିଲା ବି ଦିହି ପାହା ନାଇଁ ଲାଗବାର୍, ସବୁ ନିଜରି ପଜରି ଯାଉଛେ। ହଏ, କାଣା କେ ନାଇଁ ନିଜରି ପଜରି ଯାତା? ହେ ପିଲା ଗା କେନ୍ କଥାଟେ ମାନୁଛେ କାଁ ରେ ଆଉ କିସ୍ନା? ପିଲା ତ ସକାଲ ପହଲା ତାର ମନେ ମନେ, ତାର ମନେ ମନେ ଜିମ୍ ଯାଉଛେ, ମୁଇଁ କାଁ କରମି ଗୋ? ସେଥିରେ ମୁଇଁ କହୁଛେ, ଆର୍ ଶ୍ୟାମ ଏ କିରିତି ମୋର କାହୁଁ ଶିଖିଲା ରେ, ରହି ଯା ରେ ମନ ବଛଇଲା ରେ, ନ ବଛଇଲା ରେ, ନ ବଛଇଲା। ତମେ ଯେନ୍ କହୁଛ ମକ୍ରା, ଆର୍ ପର ପ୍ରୀତିଟି ଅପଖ୍ୟାତ। କେନ୍ତା ହେଲା? କାଇଁ, କାଇଁ? ପ୍ରାଣେ ଡର ମୋର୍ ଲାଗେ ସଙ୍ଗାତ, ପ୍ରାଣେ ଡର ମୋର୍ ଲାଗେ ସଙ୍ଗାତ। ପର ପ୍ରୀତିଟି ଅପଖ୍ୟାତ। ପ୍ରାଣେ ଡର ମୋର୍ ଲାଗେ ସଙ୍ଗାତ, ପ୍ରାଣେ ଡର ମୋର୍ ଲାଗେ ସଙ୍ଗାତ। ପ୍ରଜାପତି ଫୁଲର ରସ ଚାହିଁଲା। ପ୍ରଜାପତି ଫୁଲର ରସ ଚାହିଁଲା ରେ, ରହି ଯା ରେ ମନ ବଛଗିଲା ରେ, ନ ବଛଗିଲା ରେ, ନ ବଛଗିଲା। ହେ ପିଲାକେ ଯେନ୍ ଭଲ୍ ବୋଲିକରି କହୁଛ, ଆର୍ ଚତୁର ସେ ନନ୍ଦ ନନ୍ଦନ। ଚିତ୍ତ ଚୋର ଆମର ବ୍ରଜ ମୋହନ, ଚିତ୍ତ ଚୋର ଆମର ବ୍ରଜ ମୋହନ। ଚତୁର ସେ ନନ୍ଦ ନନ୍ଦନ। ଚିତ୍ତ ଚୋର ଆମର ବ୍ରଜ ମୋହନ, ଚିତ୍ତ ଚୋର ଆମର ବ୍ରଜ ମୋହନ। ଚାହିଁଲେ କି ହେବ ରେ ମୋର୍ ଘରୁ ପଲା। କାଇଁ, କାଇଁ? ଚାହିଁଲେ କି ହେବ ରେ ମୋର୍ ଘରୁ ପଲା ମା। ରହି ଯା ରେ ମନ ବଛଗିଲା ରେ, ନ ବଛଗିଲା ରେ, ନ ବଛଗିଲା। କାଇଁ, କାଇଁ? ଆର୍ କହେ ଗୀତ ରସେ ରସିକ। କଳା କାହ୍ନୁ ମୋର ବ୍ରଜ ବାଳକ, କଳା କାହ୍ନୁ ମୋର ବ୍ରଜ ବାଳକ। କହେ ଗୀତ ରସେ ରସିକ। କଳା କାହ୍ନୁ ମୋର ବ୍ରଜ ବାଳକ, କଳା କାହ୍ନୁ ମୋର ବ୍ରଜ ବାଳକ। କଳ୍ପନା ରସ ପଞ୍ଚକ ଲେଖିଲା, କଳ୍ପନା ରସ ପଞ୍ଚକ ଲେଖିଲା ରେ, ରହିଡ଼ରେ ମନ ବଛଗିଲା ରେ, ବଛଗିଲା। ଭାଗ୍ୟ ଭଲ୍ କେନ୍ତା କରି ଆମର୍ ନନୀ ଘରେ ନାଇଁ ନ, ଟିଭି ଦେଖି ଯାଇଛନ୍। ଆର୍ ଆମର୍ ନନୀ ଯଦି ଥିତେ ବଏଲେ ଇହାଦେ ମର୍ତେଲ ଦେଇଥିତେ ତମକୁ। ଜାନିଛ କି ମୁଇଁ ତ ରେଶମୀ କାଲି ହଉଛେଁ, ଖାଇ ଖାଇ। ଏ ମା, ତମ ନନୀ ଅଛନ୍ ତା? ହଁ, ଅଛନ୍। ଇ ଖଟି ପରା ଯାଇଥିଲେ। କେନ୍ ଆଡ଼େ ଖଟି ଯିବେ, ଖଟି ଯାଇଥିଲେ ଯେ କାଁ କରବ? ସେ ପିଲା କାମ ଦାମ କରି ନାଇଁ ପାରଲା, ଭଲସେ ପୁଷି ନାଇଁ ପାରଲା ଆମ ନନୀକେ ଯେ। ଫେର୍ ଧରି ଆଇଲୁ ଆର୍ କାଁ କରବ? ଆମର୍ ନନୀ ପରା ଖଟମୁତ୍ରୀଟା। ହଁ, ହେଥିର୍ ଲାଗି ବି ଆମର୍ ନନୀକେ ଆମର୍ ନିନିର୍ ଦାଦା ଆର୍ ମୁଇଁ ନିଜେ ରଖିଛୁ ଆମର୍ ଘରେ। ହେନ୍ତା କା? ଯେ ତମ ନନୀକେ ଇ କଥାବାର୍ତ୍ତା ନାଇଁ କହେବ, ହେଲା? ନାଇଁ କହେ ହଲେ ବହୁତ ତମେ ଲୁକେଇ ଦେଇଥ, ଜାନଲେ ଇ କଥାବାର୍ତ୍ତା କାଁ ବଲବେ? ହେଥିର୍ ଲାଗି ମୁଇଁ ଲୁକି ଦଉଛେଁ, ହେଲା? ଯ ଲୁକି ଦେଇଥିବ, ଆମର ସେ କଦଲୀ ବଗିଚା ଲେମ୍ବୁ ବାରି ଏନେ ଅଛେ। ମତେ ହେନେ ଲୁକାବ? ହଁ, ଏନେ ଲୁକି। ବୋହୁ, ଆମର ଘରକେ କିଏ ଆସିଅଛେ, ଘରକେ କିଏ ଆସିଅଛେ, ଘରକେ କିଏ ଆସିଅଛେ, ଘରକେ କିଏ ଆସିଅଛେ। ଏ, ସତ୍ କଥା କହ, କିଏ ଆସିଛେ? ଏତ୍କି ଗହ ଗଞ୍ଜା ହଉଛେ? ସତେ ଆସି, ଏ କିଏ ଆସିଛେ ରେ, ସତ୍ କହ, ହେ ବହୁ ହେଉଛୁ ଲୋ ଗହ ଗହ। କେନ୍ କଥାଟା କାଠାନେ କହି, ଏନ୍ତା କଥା ଶିଖିଛୁ ଲୋ ତୁଇ। କିଏ ଆସିଛେ ରେ ସତ୍ କହ, ହେ ବହୁ ହେଉଛୁ ଲୋ ଗହ ଗହ। କେନ୍ କଥାଟା କାଠାନେ କହି, ଏନ୍ତା କଥା ଶିଖିଛୁ ଲୋ ତୁଇ। ଆ ବହୁ ଟୁରି ନାଇଁ ହେଲେ ମୁଇଁ ଦେମି ତାରି, ପଲାବୁ ତୋର୍ ମା ଘରକେ। ଆ ବହୁ ଟୁରି ନାଇଁ ହେଲେ ମୁଇଁ ଦେମି ତାରି, ପଲାବୁ ତୋର୍ ମା ଘରକେ। କହ କହ ଲୋ। କହ କହ ଲୋ, ଆମର୍ ଗେହ୍ଲେଇ ବହୁ, ଆମର୍ ଘରକେ କିଏ ଆସିଅଛେ, ଘରକେ କିଏ ଆସିଅଛେ। କହ କହ ଲୋ, ମୋର୍ ସୁନ୍ଦରୀ ବହୁ, ଆମର୍ ଘରକେ କିଏ ଆସିଅଛେ, ଘରକେ କିଏ ଆସିଅଛେ। ଏ, ସତ୍ କହ, କିଏ ଆସିଛେ, ନହେଲେ ମୋର୍ ଦାଦାକେ ଆସଲେ ସିଓର କହେମି। ଯାଉଛେଁ ଯିମି, ମୋର୍ ଦାଦାକେ କହିଦେମି। ନାଇଁ, ନାଇଁ। ନା, ନାଇଁ ବୋଇଲେ ବାଟେ ଦେଖ। ଇଆଡ଼େ ଆସ। ହଁ। ମୁଇଁ ତମକୁ ମୋର୍ ବୁହେନଟା ବୋଲିକରି ଏନ୍ତା ବୋଲୁଥିଲି। ହଁ। ଫେର୍ କିଏ ଆଇଛନ୍ ଜାନିଛ? କିଏ ଆସିଛ? ଉଷା ଥେବ। କିଏ ଲୋ? ମତେ ପପି ଗୁଟେ ଦେବ। ପପି ନାଇଁ କି ଫପି ନାଇଁ। ମତେ କପି ଟିକେ ଦିଅ ହେଲେ। ପପି ନାଇଁ ଦେଲେ ଚୁମା ଗୁଟେ ଦେବ। ନାଇଁ, ଉମା ନାଇଁ କି ଝୁମା ହେମି। କିଏ ଆଇଛନ୍ ଜାନିଛ? କିଏ ଆଇଲା? ବୋଲ। ବୋଲବ ଆର୍ ଦେବ। ସତେ କେଁ? କହେମି ତ। କିଏ ଲୋ? ଏ ମକର ଆଇଛ ଲୋ। ମା, କେନ୍ ମକର? ସେ ଗୋପପୁରର ଦୂତୀ ମକର। ମା, ସେ ଗୋପପୁରର ଦୂତୀ ମକର ଆସିଛନ୍? ହୁଁ। ଏ ଭାଇ, ଖାଇ ତମର ଛୁଆ ବେଲେ ଲେବଡ଼େଇ ଦେଇଥିଲା, ପଲେଇଥିଲା। କାଣା ଲେବଡ଼େଇଥିଲା? ଏଡ଼କି ବାଡ଼ି ଗୋ ମା, ମୁଇଁ ଛୁଟି ହେଇ ଯାଇଥିଲି ନ। ହଁ, ଗୁଡ଼ ଭାଙ୍ଗି ଦେଇଥିଲା। ହଁ, ଖାଇ ଖାଇ, ନା ଲୋ। ହଁ। ସନ କାଁ ଖଟି ଯାଇଥିଲେ, ଆଜ୍ କେନ୍ତା ଆସିଛନ୍? କାଁ କରବ? କାଲ୍ ଖଟି ଯାଇଥିଲେ କେନ୍ତା କରି, କେତେ ବରଷ ହେଲାନ, ତମେ ତ ବୟସ ନାଇଁ ହେଇଥାଇ ଯେ ତମର ସୁର୍ ନାଇଁ ହେବାର୍। ହଁ। ହେଇଗଲାନ 2 ବରଷ କି 2.5 ବରଷ ହେଇଗଲାନ, ସେମାନେ ଭୁଆସେନ ଗଲେ, ହଁ। ଆର୍ ତାକର ଘରେ ଛୁଆଟେ ହେଲା। ହଁ। ସେ ବି ବଢୁନ୍ ବଢୁନ୍ ବି ବଢି ଗଲେ, ଛୁଆ ବିହା କରୁଛନ୍ ବଏଲେ, ହଁ। ତାକର କାଠମାଟି ଯାଉଛନ୍, ସେ ତାକର ଛୁଆକେ ବିହା କରବାର୍ ଲାଗି ବଏଲେ ଆମର୍ ଘର ପାଖେ ପଲେଇ ଆଇଲେ, ତାକର ଗାଡ଼ି ଖରାପ ହେଇଗଲା ଯେ। ଆଗେ ମାମୁ, ଦେଖିଆ, ଦେଖିଆ, ସେ ଦୂତୀ ମକର ପରା ଆସିଛନ୍। ଦୂତୀ? ହଁ। ହେନ୍ତା ହେଲେ ଖଜା ମିଠା ମିଲବା। ଖଜା ବେଲେ ଖାଇବା ଲାଗି ମରି ଯାଉଛେ। ସତେ ଲୋ, ତମେ ଡାକ, ଯଦି ନାଇଁ ଡାକଲେ, ହଁ। ନାଇଁ ଆସନ୍। ଆର୍ ଯଦି ଆସବେ ବଏଲେ ମତେ କହେବ ସତେ କି ନାଇଁ ଯେ ମୁଇଁ ନାଇଁ ଠକବାର୍। ସତେ କେଁ? ତମକୁ ହେଟା ମୁଇଁ ମଜା କରିଥିଲି, ହଁ, ଡାକ। ହେନ୍ତା କେଁ? ଜରା ହୋ ମକର, ମକର। ଆହୋ, ମୋ ରାମ କହନି ଦୂତୀ ମକର ଲୋ, ମକର। ମା, କାଇଁ ଗଲେ ଗା? ଖଇ ଖଇ କେନକେ ଚୁରେଇ ଚୁରା ନେଇ ଯାଇଛ। ପଢ଼େଇଲେ ମୁଁ। ଜରା ହୋ, ମକର। ହି ମା। ଭଲ ଗଲା, ମନ୍ଦ ଭଲା, ଚିଲଉଥିସ ଯେ? ମା, ଏନ୍ତା ସୁନ୍ଦର ଦିଶୁଛ ଭେ। କାଁ ହେଲା ଯେ? ମା ଗୋ, ବନେ ମୁଟା ମୁଟି ଅଛେ ଗୋ। ଆଗେ ମାମୁ, ଦେଖିଆ ମୋର ମକର କେନ୍ତା ସୁନ୍ଦରୀ ଦିଶୁଛନ୍ ଭେ ଯେ। ଦେଖ ତ, ଇ ବହୁ ଟୁରି ଭଲ ଗଲା, ମନ୍ଦ ଗଲା, କାଣା କେ ନିଧା କରିଥିସି ଦେଖ ତ ଆଗୁଆ। ହଏ, ତମର ଡେନା ମାନେ ମା ଗୋ ଏବେ ବଢି ବସଲାନ। ଦେଖୁଛ ଗୋ, ଦେଖୁଛ, ଇ ତାଙ୍କ ତମର ନନୀର ଚଲନି ଟା ନା ଲୋ। ଇ ମା, ତମର ଗର୍ଦ୍ଧନା ଏବେ ଫୁଲି ଗଲାନ। ହଏ ଲୋ, ଛୁଆ ପିଲାର ମା ହେନି କେନ୍ତା ହେବା? ଆଗ ଗା ଠେଙ୍ଗ ଠେଙ୍ଗ ଥିନି ଯେ, ଖେଣଗେଡ଼ି ହେଇକିରି ଥିନି। ହଏ। ଏ ତ ଚିନ୍ତା ଖାଏନି, ହଁ। କାଁ ଚିନ୍ତା ଯେ ଦିହି ମୁଡି ନାଇଁ ଫୁଲତା। ସତେ କେଁ? ହଏ। ଏ ମକର, ମତେ ଗଲା କହ ତ ଗା ଅଚିନ୍ତା ଖାଏମି। ଯେ ଗଲେ ନନୀ, ହଁ। ମୁଇଁ କେତେ ଥର ତମକୁ କହେସି, ହଁ। ଘରକେ ଯିଏ ଗୁଟେ ବିହା ହେବା, ହଁ। ପାନ୍ ଗଡ଼େ ଦେବ, ମୁଡ଼ିଆଟେ ମାରବ, ଆର୍ ନେଇକରି ଚଉକିରେ ବସାବ, ସେ ଜାଣା ବି ଥାଉ, ଖଟ୍ରେ ହେଲେ ବସାବ ବୋଲିକରି କେତେ ଥର କହେସି, ଖାଇ ସାଇଲେ, ହଁ। ଶୁଇଲା ବେଲେ କେତେ ଥର କହେସି, ବହୁତ କାଲି ଖାଇବାଟା ରାନ୍ଧିଛ, ମୁଡ଼ିଆଟେ ମାରଲା। ଓ ମା! ସେ ବହୁ ଟୁରିକେ। ଏ ମକର। ମୁଡ଼ିଆ ମାର। ଏ ଟୁକମରା ନାଇଁ ହେବା, ମୁଇଁ ଉଲକିଟା ହଉଛେ ଭାଇ। ଦେଖୁଛ, ଦେଖୁଛ ଲୋ। ହଁ, ଦେଖୁଛ। ହେନ୍ତା କରି ପୁରି ଉଲକି ହସନ୍ ବହୁତ। ଛାଟେ କରି ପଡ଼। ଛାଟେ କରି ପଡ଼। ଏ ମକର। ହେଇଛ ନନ୍ଦ ଭାଉଜ ସାଥେ ଯେ ସେ ବହୁ ଯେନ୍ତା ସେ ବହୁ ବି ହେନ୍ତା। ମୁଡ଼ିଆଟେ ମାରଛେ, ଦୁଖମୁନା ନାଇଁ ହେବ ଗା। ଲାଙ୍ଗ ହେଇ ପଡ଼। ଲାଙ୍ଗ ହେଇ ପ୍ରମୋସନ। ଜାନି କହ ହେନ୍ତି। ଛାଟେ କରି ପଡ଼ସନ୍ ଲୋ ବନି। ଛାଟେ କରି, ପୁରା ଛାଟେ କରି। ନାଇଁ, ନାଇଁ, କେବେ ମତେ ହେନ୍ତା କି ନାଇଁ ଶିଖାଇ ମୁଇଁ ନାଇଁ। ଖାଇଲା କ୍ୟା ବେଲେ ଆର୍ ଶୁଇଲା ବେଲେ କେନ୍ତା ଶିଖାସି? ଛାଟେ କରି ପୁରା ପଡ଼। ହେନ୍ତି, ଏଇ, ହଁ। ଭଲ ଥା, ତୋର ଥା, ମଇ ଖା ମଲ ମଲଉଥା, ଦହି ଖା ଦଲ ଦଲଉଥା, ଥଣ୍ଡା ଖା ଥଲ ଥଲଉଥା, କଙ୍କର ଖା କର କରଉଥା, ଆର୍ ଯେତେବେଲେ ଦେଖଲେ ଆମର ଦେବେନ ଢୁଲିଆର ସାଙ୍ଗେ କିନ୍ଦରୁଥା, ଜୁଲି ନାଇଁ ଛାଡ଼। ଆରେ ଭାଇ, ଖାଇ ଚହେରାଡ଼ି। ମଦୁଆ ଗଞ୍ଜା ମାନେ କଥା ଖାଲି ମଦ। ଏ ନନୀ, ରଡ଼ା ବୁବା ନାଇଁ କରଲେ ବନି, ତାକର ସେମାନେ ବି ଆଇଛନ୍, କାଁ ବୋଲବେ କହ ତ? କାଇ ଯେ? କାଇ ଯେ? ହଁ। ଆଇଛନ୍ ଲୋ ବନି, ତାକର ସାଙ୍ଗେ ସେମାନେ ବି ଆଇଛନ୍। କାଇ ଦେଖମା, ଆସ, ଦେଖେ ନା। ଦେଖମା, ଆସ, ଦେଖମା, ଆସ। ଆ ଦେ ଆଇଛନ୍ ଯେ। ଇଟା ସେ ପିଲା, ଇଟା ସେ ପିଲା, ଘୁଚ ସାରା ବହୁ। ଆର୍ କେନ୍ତା ସେ କହୁଥିଲ ଆମେ? ତା WWE ରେ ମାର୍ ଲାଗସନ୍ ବୋଲି କରି। ଲାଗସନ୍ ତ। ହଁ। ଚେହେରା ଦେଖ ରେ ବହୁ। ଆରେ ତାକର୍ ନାଁ କାଣା ଯେ? ଦେବେନ। ସତେ କେଁ? ହଁ, ମୁଡ଼ିଆଟେ ମାର, କେତେ ହଉଥିସି ବହୁ। ହଁ, ଇଟା। ଇଟା ମାଇଲା ବହୁ, ଦେଲାନ ଛି କାଁସେ ଗୋ। ତମେ ଛିଉଚ, ମୁଇଁ ଛି। ହଁ, ଛିଉଚ ସେ କେନ୍ତା ବହୁତ ରେ। ଆଗୋ, ମୁଇଁ ଛି ଯେ ଚଲବା। ବହୁତ ରେ ମୁଇଁ ଘଇତା ବସେ, ତୁଇ ବି ଘଇତା ବଲବୁ କାଁ? ବଲି କରା ଦେମି କାଁ? ଓଏ, ଓଏ, ବଲି କରି ଦଉଛନ୍। ମୁଡ଼ିଆ ମାର ଛାଟେ କରି। ଆଗୋ, ଫଗରୁର ବା। କାଁ ମୁଡ଼ିଆଟେ ମାରୁଛେ ଗୋ? ଭଲେ ଥା, ତଲେ ଥା, ନୂଆ ବନ୍ଧର କଇ। ହଁ। ଆର୍ ଏନ୍ତା କିସ୍ଟେ ମାରିଦେମି ଯେ ଚିରକି ପକାବୁ ତୁଇ। ଏନ୍ତା ହଉଛି, ଖେଚଡ଼ କରିଦେଲେ ବି ମରି ଯାଉଛି। ଏଇ, ଚାଲ, ଯିମା, ଚାଲ। କାଇଁ ଯିବ, ଆଁ? ହଁ, ମାଗୋ, ଜାନି ପାରିଲା କାଇଁ? ଆମର ନନୀ ଗୋ। ଛନା କେନ୍ତା କହୁଛ ବହୁ ଝିଅ? ଏ, ସତ୍ କଥା କହ, କାହିଁ ଆସିଛ ଯେ, ଏ ବୋଉ? କାହିଁ ଆସିଛ କୁହ ତ? ତୁମେ ଛୁଆ ଲୋକ୍ କାଣା ଜାନବ? ଚାଲ ଯିମା ବୋଲୁଛେ। ଏ ନନୀ, ରିସ୍ମି ନାଇଁ ହେବ ବୋଲେ କଥାଟେ କହେମି। ମତେ ନାଇଁ କହବାର୍, କାହାକେ କହବ, ନହେଲେ ମୋର୍ ଦାଦା କହିଦେମି ନା। ନାଇଁ, ନାଇଁ, କାହାକେ ନାଇଁ କହବ ବୋଲେ କହେମି। ହଁ, ନି କହେ। କାହାକେ। ସତ୍ କର? ଖାଲି ମୋର୍ ଦାଦାକେ କହେମି। ନାଇଁ, ତମର ଦାଦାକେ ବି ନାଇଁ କହବ, କହେମି ତ। ସତେ କେଁ? ସେ ଗୋପପୁରର କାହ୍ନୁ ନାଇଁ କା, ମତେ ଯେନ୍ ମାଇଁ ବୋଲସନ୍। ହଏ। ସେ ପିଲା କହିଛନ୍, ମୁଇଁ ମୋର୍ ମାଇକେ ଭଲ୍ ପାଉଛେ। ଆର୍ ଆନି ଦେବ ଯେ ବୋଇଲେ ଯେ ତାକର କଥା ଧରିକରି ଦେଖ ତ, ଭାଇ ଖାଇ ଆଇଛନ୍ ଯେ। ନା ରେ ଭାଇ ଖାଇ ବିଞ୍ଚଲେ ଟଏ ରାଣୀ ଆମ ଘରକେ ଆସିକେ ମାଇ ଖାଇକେ ଦେମି ରେ। ଛାଡ଼ ତ ଗୋ ଟିକେ ମତେ। ଏ ବହୁ, ତୁଇ କାହାକେ ସବୁଦିନ ମୋର୍ ଶାଗ ଖାଇ, ମୂଲା ଖାଇ, ପକଡ଼ି ଖାଇ, ଇଟଲି ଖାଇ, ମାପର ପନକି କିଛି କାଁ କାଁ କରିବୁ କାଁ? କାଁ କରିବି? ଭାଇ ଖାଇ କୁଟକୁ କୁଟା, କୁଟକୁ କୁଟା, କୁଟକୁ କୁଟା କରିଦେମି। ଉଠ ତ ଗୋ, ମୁଇଁ ବି ବହୁତ ଟିକେ ଦେଇଦେମି ଯେ। କେତେ, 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 କେତେ। ଛାଡ଼ ଗୋ। ବହୁ ଟୁରି। ଅଲଗା ଲୋକର ଘରକେ ଆସିକେ ଦେଖ ତ କେନ୍ତା ହଉଛେ ଯେ। ହଏ, ସେ କାଁ ସେନ୍ତା ହଉଛେ? ଏ, ଚାଲ ଯିମା, ଚାଲ। ନାଇଁ ହେନ୍ତା ହେବେ କାଁ? ଯ ତମେ ଫିରି ଯନ, ଇଟା ନାଇଁ ହେଇପାରେ। ଯେ ଗଲେ ଅସୁବିଧା କାଣା ହେବା? କାଇଁ ଯିବେ ସେ? ହଁ, କାଇଁ ଯିବେ? ବହୁତ ବେଶୀ ହଉଛେ। ହଁ, ମା ଗଛ। ଯିବ କାଁ ବୋ, ଘର ସଂସାର କରବାରେ ବହୁ। ଆମର ମନ ନାଇଁ। ମତେ ପିଲାକେ ଠିକ୍ କରିଦେଲେ ମୁଇଁ ପଲାତି ବଲଛେ ନା ଗୋ। ଯେ ଗଲେ ଅସୁବିଧା କାଣା ହେବା କହ ତ? ଅସୁବିଧା ହେବା ଯେ ଫିରି ଯନ ଯେ, ଅସୁବିଧା ହଉ କି ନାଇଁ ହଉ, ହଁ। ଆମର ତ ମନ ନାଇଁ ନ। ମନ ଆର୍ ତମେ ଫିରି ମାନେ କହ ତ। ନାଇଁ ଯା, ନାଇଁ ଯା। କାଁ ହେଲା ନାଇଁ ଯାଅ? ନାଇଁ ଯା, ତମକୁ ନେଲେ ଯେ ଯିମି। ସତେ ନାଇଁ ଯାଅ? ନାଇଁ ଯା। ଭୀମ ରାଧିକା ପଇଲେ ପରାରେ ଦୂତୀ। ଆର୍ ଦେଖି ତୋର ଗୀତି ଲାଗଇ ଭୀତି, ଲାଗଇ ଭୀତି, ଲାଗଇ ଭୀତି। ଆର୍ ପର ପିରତି ହତେ ବିଷ ପରି, ଆର୍ ପର ପିରତି ହତେ ବିଷ ପରି, ଆର୍ ପର ପ୍ରୀତି କରି ଅହଲ୍ୟା ନାରୀ ପଡ଼ି ଗଇଲା ପାଷାଣ। ସେ ତ ରଖିଗଲା କଥା ଗଇଲା ପତିକା ଦୂତିକା ଲୋ ଦୂତିକା। କୋଉଠି ପର ପିରତି ବିଷ ପରି ଦୂତିକା। ମାର୍, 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 ମାର୍। ଆର୍ ସ୍ୱାମୀ ଆତ୍ମା କେନ କରବୁ ନା। ଖାଇ, ଖାଇ। ମା ଗୋ, କହିଦେନି ପଦେ କି କଚଡ଼ା କହିନି କି ଲାଡ଼ା କହିନି, ଟର୍ର କରଛେ ତାକେ। କେନ୍ତା ହେବା? ମରନ ହରିଆ, ଆର୍ ନାଇଁ ହୁଏନ, ଚାକରି ବାକରି ଦେଖମା। ଆର୍ ସ୍ୱାମୀ ଆତ୍ମା କେନ କରବୁ ହୁନା ରେ ସୁନ୍। ନାଇଁ କରା, କିଛି ଉଣା ନାଇଁ କରା, ମୋର୍ ଜିଇଥିବାର ପର୍ଯ୍ୟନ୍ତେ ମୋର୍ ଘରେ ତାକନା ଗୋ। ଆର୍ ଦୂତୀ ନ ବିନା ଲୋ ସୁନ୍, ଦୂତୀ ନ ବିନା। ଆର୍ ସ୍ୱାମୀ ଆତ୍ମା କେନ କରବୁ ନା। ଆର୍ ସ୍ୱାମୀ ଆତ୍ମା କେନ କରବୁ ନା ରେ ସୁନ୍। ଆର୍ ଦୂତୀ ନ ବିନା, ଦୂତୀ ନ ବିନା। ଆର୍ ତତେ କରୁଛେଁ ବାରମ୍ବାର ମନା। ଆର୍ ତତେ କରୁଛେଁ ବାରମ୍ବାର ମନା ରେ ସୁନ୍। ଦୂତୀ ନ ବିନା ଲୋ ସୁନ୍, ଦୂତୀ ନ ବିନା। ହରେ ବହୁତ ନିଜର ସ୍ୱାମୀ ଥାଇକରି ଅଲଗା ପୁରୁଷ ସାଙ୍ଗେ ସମ୍ପର୍କ ରଖଲେ କାଣା ହେସି ଜାନିଛ? ନାଇଁ, ନାଇଁ, କାଁ ହେସି କହ ତ? କାଁ ହେସି? ଆର୍ ପତି ଛାଡ଼ି ପର ପୁରୁଷ, ଯେ କରେ ତା ନରକେ ବାସ, ଯେ କରେ ତା ନରକେ ବାସ। ଆର୍ ନାରୀ ଜନ୍ମ କଲା ସଂସାର, ନାରୀ ଥିଲେ ଘରେ ସୁନ୍ଦର ଲୋ, ନାରୀ ଥିଲେ ଘରେ ସୁନ୍ଦର। ଆର୍ ସଂସାର ନାଇଁ ଚଲେ ନାରୀର ବିନା। ଆର୍ ସଂସାର ନାଇଁ ଚଲେ ନାରୀର ବିନା ରେ ସୁନ୍, ଦୂତୀ ନ ବିନା। ଆର୍ ତତେ କରୁଛେଁ ବରମ ଘର ମୁନା। ଆର୍ ତତେ କରୁଛେଁ ବରମ ଘର ମୁନା ରେ ଶୁନ୍ ଦୂତୀର ବୀଣା। କାଁ ହେଲୁ ରେ ବଚ୍ଚା, ମୋରଟା ଫଟେଇ ଦେଲା ଗୋ। ମୋର୍ ଟ୍ରାନ୍ସଫର୍ମର ଫଟେଇ ଦେଲା ରେ କାଲବୁଆ। ଲାଚିନି ସବୁ ଜାନିଛେ। ଭାଇ ଖାଇ ବହୁ, ଯିବୁ ମୋର୍ ଘରକେ କେବେ କେବେ ଭାଙ୍ଗ ଖାଇ। ହୋ ବହୁ ଟୁରି, ଆରୁ ନୁ ସୟାର ସତୀ ପଣ, ଦେଖିବୁ ଟି ରାମାୟଣ ବୋଲୁ, ଦେଖିଛୁ କି ରାମାୟଣ? ଅନୁସୟା ସତୀ ପଣ, ଦେଖିବୁ ଟି ରାମାୟଣ ବୋଲୁ, ଦେଖିବୁ ଟି ରାମାୟଣ। ଆର୍ ବ୍ରହ୍ମା ବିଷ୍ଣୁ ଶିବ ହେଲେ ବଣା। କାଣା ଏନ୍ତା କରୁଛ, କେନ୍ତା କରି ବଣା ହେଇଛନ୍ ଜାନିଛ? ସେଇ ପାର୍ବତୀ, ଲକ୍ଷ୍ମୀ ଏବଂ ସରସ୍ୱତୀ, ବ୍ରହ୍ମା, ବିଷ୍ଣୁ, ମହେଶ୍ୱରଙ୍କର ତାଙ୍କର ତିନି ପତ୍ନୀ ବୋଇଲେ। କାଁ ବୋଇଲେ? କାଁ ବୋଇଲେ ଜାନିଛ? କହ ତ। ହେ ଅନୁସୟା ସତୀ କାଁ ସତୀର ସତୀ ଯେ ହେତାକେ ତମ ସତୀ ବୋଲୁଛ। ଆମ ନୂଆର ସତୀ କେହି ନାଇଁ ନ ବୋଇଲେ। ସତ୍ କଥା। ଆର୍ ଗଲେ ସେମାନେ ଯେତେବେଲେ ହେନ୍ତା ବୋଇଲେ, ବ୍ରହ୍ମା, ବିଷ୍ଣୁ, ମହେଶ୍ୱର ଗଲେ ଭିକ୍ଷା ମାଗି କାହାର ନିକେ, ଅନୁସୟା ସତୀଙ୍କର ପାଖକେ। ଓଏ ହୋଏ, ଯେ ଭିକ୍ଷା ଦେଲେ। ସେନେ କେନ୍ ଭିକ୍ଷା ମାଗଲେ ଜାନିଛ? କେନ୍ ଭିକ୍ଷା ମାଗଲେ? ତମେ କେନ୍ ଭିକ୍ଷା ବୋଲୁଥିବ କହ ତ? ମୁଇଁ କାଁ ଭିକ୍ଷା? ଚାଉଲ କେ, କି ଭାତ କି, କି କାଣା ଏନ୍ତା ଭିକ୍ଷା ମାଗିଥିବେ। ହେଟା ଯେତେବେଲେ ଅନ୍ନ ଭିକ୍ଷା ଯେତେବେଲେ ଅନୁସୟା ସତୀ ଦେଲେ, ଇ ଭିକ୍ଷାରେ ଆମେ ଶାନ୍ତି ନାଇଁ ବୋଇଲେ। ଏ ମାର, କାଁ ଭିକ୍ଷା ସେ ମାଗଲେ? କାଁ ଭିକ୍ଷା ମାଗଲେ ଜାନିଛ? କହ ତ। ତମେ ଉଲଗ୍ନ ହେବ, ତମେ ବସ୍ତ୍ରହୀନ ହେବ, ଆର୍ ତମର ଦୁହି ସ୍ତନରେ ଯଦି ଆମକୁ କ୍ଷୀର ପାନ କରାବ କିମ୍ବା କ୍ଷୀର ପିଆବ ବୋଇଲେ, ତମର ଦୁହି ସ୍ତନରୁ ଆମେ ଶାନ୍ତି ହେମୁ ବୋଇଲେ। ଏ ଅନୁସୟା ସତୀ କାଁ ବୋଇଲା, ହଁ କଲା? କେନ୍ତା କଲେ ଜାନିଛ? କେନ୍ତା କଲେ? ସେ ବ୍ରହ୍ମା, ବିଷ୍ଣୁ, ମହେଶ୍ୱରଙ୍କୁ ଛୁଟ ଛୁଟ ବାଳକ ରୂପ କରିଦେଲେ। ହଁ। ଆର୍ ନିଜେ ଉଲଗ୍ନ ଅବସ୍ଥାରେ, ଉଲଗ୍ନ ହେଲେ। ହଁ। ଆର୍ ତାଙ୍କୁ କ୍ଷୀର ପାନ କରେଇଥିଲେ ଯେ ସେଇ ଟାଇମରେ ବ୍ରହ୍ମା, ବିଷ୍ଣୁ, ମହେଶ୍ୱର, ହଏ, ହଏ। ସେଇ ଟାଇମରେ ସେମାନେ ବି ନାଇଁ ଜାନିଥାଇ, ଜାନିଛ କି ନି? ହଏ, ହଏ। ତାରପରେ ଯେତେବେଲେ କ୍ଷୀର ପାନ କରେଇ ସାରିଲେ, ସେ ଟାଇମରେ ବ୍ରହ୍ମା, ବିଷ୍ଣୁ, ମହେଶ୍ୱର ଜାନି ପାରିଲେ ଯେ ଅନୁସୟା ସତୀ ପ୍ରକୃତ ସତୀ ବୋଲିକରି। ଓହୋ, ଏ ମକର, ଆମର ଘରକେ ବି ତ କେତେ କେତେ ଯୁଗୀ, କେତେ କେତେ ଭିକାରୀ, କେତେ କେତେ ଯୁଗୀ, କେତେ କେତେ ଭିକାରୀ ଆଉଛନ୍। ଆର୍ ମୁଇଁ ବି ହେନ୍ତା ଭିକାରୀ ମାନେ ଆଇଲେ, ମୁଇଁ ବି ଉଲଗ୍ନ ହେମି, ଆର୍ ମୁଇଁ ବି ଭିକ୍ଷା ଦେଲେ, ମୁଇଁ ବି ସତୀ ହେମି। ତମେ ସତୀ ହେବ ମା, ପର ବିଟା ବିଲମ ପଟି ଖାଇ ଖାଇ ଯୁତାରି। ଆର୍ ଅନୁସୟା ସତୀ ପଣ, ଦେଖିବୁ ଟି ରାମାୟଣ ଲୋ, ଦେଖିବୁ ଟି ରାମାୟଣ। ଆର୍ ବ୍ରହ୍ମା ବିଷ୍ଣୁ ଶିବ ହେଲେ ବନା। ଆର୍ ବ୍ରହ୍ମା ବିଷ୍ଣୁ ଶିବ ହେଲେ ବନା ରେ ଶୁନ୍ ଦୂତୀର ବୀଣା। ଆର୍ ତୋତା କରଚା ବରମ ଘର ମୁନା। ଖାଇ ଖାଇ। ଆର୍ ତୋତା କରଚା ବରମ ଘର ମୁନା। ଆର୍ ତୋତା କରଚା ବରମ ଘର ମୁନା ରେ ଶୁନ୍ ଦୂତୀର ବୀଣା। ହଲୋ ବହୁ ଟୁରି, ଇ ନାରୀ ଯେତେବେଲେ ଅସତୀ ହେଇଯିବା, ଏ ସଂସାରର କାଣା ଆମେ ଜାନିଛ? କାଁ ହେବା? ଆର୍ ନାରୀ ଯେବେ ହେବ ସତୀ, ରସାତଳ ହେବ ଧରିତ୍ରୀ ଲୋ, ରସାତଳ ହେବ ଧରିତ୍ରୀ। ନାରୀ ଯେବେ ହେବ ସତୀ, ରସାତଳ ହେବ ଧରିତ୍ରୀ ଲୋ, ରସାତଳ ହେବ ଧରିତ୍ରୀ। ଆର୍ ମୂର୍ଖ ବିପିର ରଗେ ରଚନା, ଆର୍ ମୂର୍ଖ ବିପିର ରଗେ ରଚନାରେ ଶୁନ୍ ଦୂତୀ ନବୀନା। ଆର୍ ତୋତେ କରୁଛେଁ ବାରମ୍ବାର ମନା, ଆର୍ ତୋତେ କରୁଛେଁ ବାରମ୍ବାର ମନାରେ ଶୁନ୍ ଦୂତୀ ନବୀନା। ଚାଲ୍ ପଲାମା, ଚାଲ୍। ଯେତେ ବୁଝାଲେ ନାଇଁ ବୁଝବାର୍। ଚାଲ୍ ପଲାମା, ଚାଲ୍। ଚାଲ୍ ପଲାମା, ଆମକୁ ଦରକାର ନାଇଁ। ଉଠ ତ ଗୋ ବାଟୁ, ଉଠ। ଘରକେ ଯିମୁ ଗୋ, ଉଠ। ତମେ କାଁ ହଉଛ ଜୀବନ ଗଲା ବେଲକେ ଯେ? କହେସି ଏନ୍ତା ଧନ୍ଦା ନାଇଁ କରୁ ବୋଲେ ମା ସୁକାରେ ଖାଲି ମାଇଜିର୍ କମାନିକେ ଆଶା କରି ମରିଛୁ। ମତେ କିଛି କଥା ନାଇଁ ବାହାରବାର୍ ଗୋ, ନାଇଁ ବାତବାର୍ ଗୋ, ତିନ୍ ନାଥର ବାପା। ମତେ କେତେ କଥା କହେଲା ଜାନଛୁ? ତୁଇ ଲମ୍ପଟିଟା, ମିଟପିଟା, ଆର୍ କାଁଟା ବୋଇଲା, ମୁଇଁ ନାଇଁ ଖିଜିନି। ହେଲେ ତୋର ଘରେ ତାକେ ସେବା ନାଇଁ କରବାର୍ ବୋଲଛେ, ମୁଇଁ ତୁମର କାନା ଉନା କରି ଗୋ। କାଲେ ମୁହାଁ ଚିପା ଚୁପିଟା ବୋଲଛେ, ମନ୍ଦିର ସାମନାରୁ ମଗେଇ ଦେଇଛେ ଗୋ। ଆଗେ ମୋର ମନୁଷ। ମା ଗୋ, ୱାନ୍, ଟୁ, ଥ୍ରୀ। ମୋର ଘରେ ତାର ଧର୍ମ ଅଲ୍ ଇଣ୍ଡିଆ ଫ୍ରି। ମାଝି ଗୁଟେ ହେଇଥିବୁ, ନିଜର ମୁନଷ ଗୁଟେକେ ଆୟତ୍ତେ ନାଇଁ ରଖି ପାରୁଥିବ। ମାଝି ଜନମ ହେଇକରି ଲାଭ କାଣା, ଲାଭ କାଣା? ଜାତିଙ୍ଗାରେ ମରି ଏ, ତୁଇ ମରିଗଲେ ମତେ କିଏ ଦେବା ରେ? ଠିକ୍ କହେଲୁ, ତୁଇ ବଞ୍ଚିଥା, ବଡ଼ ଦେଉଲା ପାନ୍ ଦେବୁ, ମୁଇଁ ମରି ଯାଏସି। ପିଟି ଦେଲା, ପିଟି ଦେଲା ବୋଲବୁ। ହଁ। ଆମେ କହିଦେଲା, କହିଦେଲା ବୋଲବୁ। ଆର୍ ତୋରଟା ଶ୍ରୀମୁଖ, ଆର୍ ଆମରଟା ଥୁତନା ନାଇଁ? ମାପର ଟେରି ଦାତ୍ରୀ, କେନ୍ତା ଦାନ୍ତ ଦେଖାଉଛେ ଦେଖ ତ। ଆଲୋ ପିରତି କେ ନିନ୍ଦା କରୁଛୁ କେନ୍ତା? ଇ ବହୁଟୁରିକେ ହେତି ଲାଗି ଛୁଆ ପିଲା ନାଇଁ ହେବାର୍। ଗୁଟେ ବର୍ଷ ଖଟି ଯାଇଥିନୁ, ଦେଖୁନ୍ ଦେଖୁନ୍ ମତେ ଦୁଇଟା ହେଲେନ। ଇ ବହୁ କେନ୍ ହେଲେ ଛୁଆ ପିଲା ନାଇଁ ହେତେ? ହଁ, ମତେ ହେବା, ତାକୁ ନା ହେଲେ ଯେ କାର୍ ଚିନ୍ତା କରୁଛ? ଇଟା 3 ନମ୍ବର ଲୁଡି କରା ହେଇଛେ। କେନ୍ତା କରି ଘର ସଂସାର କରବା, ତାର ଘରେ ତା ଧନ୍ୟ ଯେ ରଖିଛେ ବହୁକେ, ମାପର ଦାତ୍ରୀକେ। ହେଁ? ଆଲୋ ପିରତି କେ ନିନ୍ଦା କରୁଛୁ କେନ୍ତା? ଏ ମୋର ପିରତି କେ ନିନ୍ଦା କରୁଛୁ କେନ୍ତା ଲୋ? କାନ୍ ଡେରି ଶୁଣ ରାଧିକା ମା, ମନ ଦେଇ ଶୁଣ ରାଧିକା। ଏ ମୋର ପିରତି କେ ନିନ୍ଦା କରୁଛ କେନ୍ତା? ଇ ମୋର ପିରତି କେ ନିନ୍ଦା କରୁଛ କେନ୍ତା ଲୋ? କାନ୍ ଡେରି ଶୁଣ ରାଧିକା ମା, ମନ ଦେଇ ଶୁଣ ରାଧିକା। ମା ଗୋ, ବହୁତ।